ଆଜ୍ଞା, ଏଇଟା ସେ ବୈରାଗୀ, ସେକେଣ୍ଡ ବୈରାଗୀ। ଜୋର ସେ ମା ହୁଳୁହୁଳି ତାଲିଟା ମାରୁନ୍। ହୁଳହୁଳି ଓ କରତାଳି ଦିଅ। ହ୍ୟାଲୋ। ବାକି ଦିଅ। ହ୍ୟାଲୋ, ତାର ସାଉଣ୍ଡ ଟିକେ ବଢ଼େଇ ଦେ। ଶୁଭୁଛେ ମା ଭଲ୍ କରି? ଏ ମା ମାନେ, ଶୁଭୁଛେ କି ନାଇଁ? ଇ ଥଣ୍ଡା ଥି କଣ ଏନ୍ତା ଫିଟବାର କାଣା ହେ? ରାମ ବାବୁ। Hello, hello. ବୈରାଗୀ ତ ନାଇଁ ନ, ପ୍ରେମାକେ ଡାକିଛେ। ଆର୍ ମତେ ଯେନ୍ ଟାଇପରେ ଆମର ସୁଜିତ, ଯେନ୍ ଟାଇପରେ ଆମର ଗାଁ ଲୋକ, ଯେନ୍ ଟାଇପରେ ଆମର କମିଟି ମତେ ସମ୍ମାନିତ ଦେଇଛନ୍, ମୋର୍ ଜୀବନ ଥି କେବେ ଭୁଲି ନାଇଁ ପାରେ ଆଜ୍ଞା, କେବେ ଭୁଲି ନାଇଁ ପାରେ। ଆଜି ଶ୍ରଦ୍ଧା ମାଟିକେ ଆସିଛେ ପହେଲା ପହେଲା। ଆର୍ ଯେତେବେଲେ ବି ସୁଜିତ ଡାକବେ ମତେ, ମୋର୍ ପୁଅ ସୁଜିତ, ମୁଇଁ ନିଶ୍ଚୟ ତାଙ୍କେ ପହଞ୍ଚିମି। ଆରମ୍ଭ କରୁଛୁ। କାଣା ଆରମ୍ଭ କରମୁ? ହସାବା ଲାଗି ତ? ହସାବାର ରାମାୟଣ ଟିକେ ଆରମ୍ଭ କର। ବୋଲେ ଠିକ ଅଛେ ଆଜ୍ଞା। ଇନ ରାମ ମହାପୁରୁ ଅଛ। ହେ ପ୍ରଭୁ। ଇଟା ବ୍ରାହ୍ମଣୀ ଗାଁ ହେ। ପ୍ରଭୁ। ବ୍ରାହ୍ମଣୀ ସର୍ବାଗ୍ରେ ପୂଜ୍ୟ। ବୋଲେ ଆରମ୍ଭ କରୁଛୁ ଆଜ୍ଞା। ଆମର କଂସ ମହାରାଜଙ୍କର ଆଦେଶରୁ ଆମେ ଗୁଟେ ଗୀତ ଗାଇବାର ଲାଗି ଯାଉଛୁ। ଆମର କଣ୍ଠଦାନ ଦେମୁ, ଲେକିନ୍ ଇ ଥଣ୍ଡା ଦିନ କଣ୍ଠ ଦେଇ ନାଇଁ ପାରେ, ଇ ପୁଅ ଇ କଣ୍ଠ ଦେବା, ମୋର୍ କାଁ ପଡ଼ିଛେ, ଆମେ କଣ୍ଠଦାନ ଦଉ, ମରୁ କି ହଜୁ ଆମର କାଁ, ମୋର୍ କଣ୍ଠ ମନ ଥାଉ। ତମେ ଦକ୍ଷିଣା ଦେବ। ଆଚ୍ଛା, ଆଚ୍ଛା, ହଉ, ହଉ। ବୋଲେ, ତବଲା ବାଲା ରେଡି, କୁକୁର କ୍ଲାସିକାଲ, ଆମେ କୁକୁର ଥି ଗାଇମୁ। କାଁ କରି ମୁନୁଷ ମାନେ ଗାଇବାରଟା ଶୁଣୁଛନ୍, କେଡ଼େ ସୁନ୍ଦର କିବୋର୍ଡ ବଜେଇଛନ୍ ମୋର୍ ଭାଇ, ଆର୍ କେଡ଼େ ସୁନ୍ଦର କଣ୍ଠରେ ଆବାଜ ଶୁଣୁଛନ୍। ଧନ୍ୟବାଦ ଦେମୁ ତାଙ୍କୁ, ବହୁତ ସୁନ୍ଦର ମାନେ ଆବାଜ ଦେଇକି ଗୀତ ଗାଉଛନ୍। ତାଙ୍କର ମା ବାପାଙ୍କୁ ମୋର କୋଟି କୋଟି ପ୍ରଣାମ। ତବଲା ବାଲା ବି ବହୁତ ସୁନ୍ଦର, ଆମର ପେଟ୍ ବାଲା ବି ବହୁତ ବଢ଼ିଆ। ଆଉ ସାଉଣ୍ଡ ଯେନ୍ତା ଅଛେ ତ ମୁଇଁ କୁକୁର ମିତାର ଲଡ଼ଲେ ମୁନୁଷ ମିତାର ଶୁଣୁଥିଲା। ନାଇଁ, ବୋଲେ ହେଇଯାଉ ଆରମ୍ଭ। ଇଏ ହଉଛେ ଆଜ୍ଞା ଦେଶୀ କୁକୁର। କାଁ କୁକୁର? ଦେଶୀ କୁକୁର। ଆମେ ଦେଶୀ କୁକୁର। ଆର୍ ମୁଇଁ ହଉଛେ ଏକ୍ସିସେଣ୍ଟ କୁକୁର। ଯେ ଶୁନ୍ ତ। ହଁ? ମୁଇଁ ଦେଶୀ କୁକୁର ରୋଡ ତଡ଼ା ତଡ଼ା ସୁଖଡ଼ି ଗୁନ ଖାଏସି, ତୁଇ କାଣା ଖାଏସୁ କହ ତ? ମୁଇଁ ପରେ ଏକ୍ସିସେଣ୍ଟ କୁକୁର ରେ, ମୋର୍ ମାଲିକ ଯେନ୍ ଥିସନ ପଲଙ୍କ ଥି ବସିକିରି ଗୁରସ୍ ଆର୍ ବିସ୍କୁଟ ଖାଏସି। ତୋର ଭାଗ୍ୟ ହେବ, ମୋର୍ ଭାବ ଖରାପ, କାଁ କରମି କହ, ହେଥିର୍ ଲାଗି ସୁଖଡ଼ି ଗୁନ ଖାଉଛେ। ଭାବ ଖରାପ ନା ବେ, ଭାଗ୍ୟ ଖରାପ। ବୋଲେ ଆରମ୍ଭ ହେଇଯାଉ। ହଉ। ତାଳି, ତାଳି, ତାଳି। ହେ ଭଗବାନ, ଇ ଜନ୍ମେ ନା ହେଲା ତ ନା ହେଲା, ଆର ଜନ୍ମେ ହେଲେ କୁକୁର ଜନମ ଦବ, ଦବ। ଆଜ୍ଞା, ଆପଣମାନେ କେତେ ପାଠ ପଢ଼ିଛନ୍? ସତ୍ କହ, କେତେ ପାଠ ପଢ଼ିଛନ୍? ଆଜିକାଲି ସଂସାରେ, ଶୁଣୁନ୍ ଆଜ୍ଞା, ଆଜିକାଲି ସଂସାରେ ଯିଏ ପାଠ ନା ପଢ଼ିଥିବା ସେ କିଛି ନୁହେଁ, ସେ ମନୁଷ୍ୟ ଜନମଟା ବୃଥା। ସେଥିର୍ଲାଗି ମୁଇଁ ଯେତ୍କି ପଢ଼ିଛେଁ ନି, ମୋର୍ ମା ବାପା ଯେତ୍କି ପଢ଼େଇଛନ୍, ଆପଣ କିହେ ନାଇଁ ପଢ଼ି, କିଏ ନାଇଁ। ନାଇଁ, କୁକୁର ଜନମ ନୁହେଁ ହୋ, ଆର ଜନ୍ମ ପରେ କହିବି ଗାଡ଼ୁଆ। ଆର ଜନ୍ମ ବୋଲଛେ, ଇ ଜନ୍ମ ତ ମୁଁ ସେଇ କହୁଛି। ଆଜ୍ଞା ମାନେ, ମୁଇଁ କେତେ ପାଠ ପଢ଼ିଛେ କହି ନଉଛେ। ଆର୍ ମୁଇଁ ସେ ଲୋକ୍, ଯେତେବେଲେ ମୋର୍ ବାପା ସ୍କୁଲରେ ନାଁ ଲେଖାଲେ, ସେତେବେଲେ ମୁଇଁ ମାର୍ ଖାଇଛେ ମାଷ୍ଟର। ନାଁ ଲେଖାଲେ କି ମାର୍ ଖାଇ। ବୋଲେ କେନ୍ତା ପାଠ ପଢ଼ିଥିମି ଆପଣ ଜାଣିଛେ। ହଉ, ଏକ କ୍ଲାସେ ବର୍ଷେ ପାସ୍, ଫେଲ୍, ଆର ବର୍ଷେ ପାସ୍। କେତେ ବରଷ ହେଲା? କେତେ ବରଷ? ଦୁଇ କ୍ଲାସେ ଦୁଇ ଥର ଫେଲ୍, ତିନ୍ ନମ୍ବର ବର୍ଷେ ପାସ୍। କେତେ ବରଷ ହେଲା? 5। ତିନ୍ କ୍ଲାସେ ତିନ୍ ଥର ଫେଲ୍, ତାର ଆର ବର୍ଷ ପାସ୍। କେତେ? 9 ବରଷ। ହବ, ଏଇ ଫେଲ୍ ହେବାଟା ତୁଇ କିରିୟା ଖାଇଥିଲୁ କାଁ ବୋ? ରହ ତ ବୋ ପୁଅ। ମାନେ କେନ୍ତା ପାଠ ପଢ଼ିବି ବତଉଛେ। ସବୁବେଲେ ଖାଲି ଫେଲ୍ ହେବୁ ତୁଇ। ଆରେ ଶୁଣ ତ, ପାସ୍ ହଉଛେ ନା? ଆଚ୍ଛା, କହ। ଚାର୍ କ୍ଲାସେ ଚାର୍ ଥର ଫେଲ୍, ଆର ବର୍ଷ ପାସ୍, ଟୋଟାଲ 14 ବରଷ ହେଲା। ଯେତେବେଲେ ରାମ, ଲକ୍ଷ୍ମଣ, ଶତ୍ରୁଘ୍ନ, ରାମ, ଲକ୍ଷ୍ମଣ, ସୀତା ଯେତେବେଲେ ବନବାସ ଗଲେ ଆର୍ 14 ବରଷ ମାନେ ଘୁଚି ଆସୁଥିଲେ ଅଯୋଧ୍ୟାକେ, ସେ ଟାଇମରେ ମୋର ପୁରା 14 ବରଷ ଚାର୍ କ୍ଲାସ। କେନ୍ତା ପାଠ ପଢ଼ିଛେ, ଜୋର ସେ ତାଲି ମାରୁ। ଆପଣ ମୋର ବି ତାଲି ମାରୁ। ହେଇଯାଉ, ହେଇଯାଉ ତାଳି। ଆଜ୍ଞା, ମୁଇଁ କେତେ ଷ୍ଟ୍ରଗଲ କରିଛେ। ଗୁଟେ ବର୍ଷ, ଗୁଟେ କ୍ଲାସରେ 2 ବରଷ, ଦୁଇ କ୍ଲାସରେ 2-3 ବରଷ। ଭାବ, ମୋର ଭିତରେ କି କଷ୍ଟ କରିଛନ୍ ଆପଣ। ଆପଣ ଧରେ ଏକ କ୍ଲାସରେ ଫେର୍ ଦୁଇ କ୍ଲାସରେ ଡେଗି ଡେଗି ପଲଉଥିଲେ। ମୁଇଁ ସେ ଲୋକ୍ କେତେ ଷ୍ଟ୍ରଗଲ କରିକିରି ଚାର୍ କ୍ଲାସ ତକ୍ 14 ବରଷ। ଯେ ର ତ, ଚାର୍ ପଢ଼ଲୁ, ପାଞ୍ଚ, ଛଅ, ସାତ ଇଟା କେନ୍ତା ନା ପଢ଼ି ପାରଲୁ? କାଁ କରି ପଢ଼ିଥିବ? ହବ, ହଲଧର ନାଗ କେତେ ପଢ଼ିଛ? ହଲଧର ନାଗ ତିନ୍ କ୍ଲାସ ପଢ଼ିଛ। ଆର୍ ଗଙ୍ଗାଧର ମେହେର କେତେ ପଢ଼ିଛ? ପାଞ୍ଚ କ୍ଲାସ ପଢ଼ିଛ। ପାଞ୍ଚ କ୍ଲାସ? ହଁ। ହଲଧର ନାଗ ତିନ୍ କ୍ଲାସ, ଆରୁ ଗଙ୍ଗାଧର ମେହେର କେତେ କ୍ଲାସ? ପାଞ୍ଚ କ୍ଲାସ। ଗ୍ୟାପ୍ ରହେଲା ଚାର୍ କ୍ଲାସ। ସେଥିଲାଗି ମୁଇଁ ଚାର୍ରେ ବସିଗଲି ବୋଲି ଆପଣମାନେ ମତେ ଚିହ୍ନି ପାରଲେ, ମତେ ନାଇଁ ଚିହ୍ନି ପାରଲେ। ଭଲ୍ କହିଲି କି ନାଇଁ? ମୋର୍ ଭିତରେ ଏକା ନାଇଁ ପଢ଼, ମୁଇଁ ଭୁଲ୍ କହିଛେ। ପାଠ ପଢ଼ା ଯିଏ ଭଲ୍ ପାଠ ପଢ଼ସି ଆଜ୍ଞା, ପ୍ରକୃତରେ ସେ ମନୁଷ୍ୟ ଜନ୍ମ ହେବାଟା ସ୍ୱାର୍ଥ ହେଇଯାଏସି। ନିଜ ଛୁଆମାନକୁ ପାଠ ପଢ଼ାବେ, ଜ୍ଞାନ ଦେବେ, ଯାବତ ଲୋକର ସାଙ୍ଗେ ସାଙ୍ଗ ନାଇଁ କରବେ। ମା ମାନେ ଛୁଆମାନକୁ ନିଜେ ପଢ଼, ଆରୁ ଛୁଆମାନକୁ ବି ପଢ଼। ଜୋର ସେ ହୁଲୁହୁଲି ମାର ଯେ ଆମର ଛୁଆ। ଦିଅ ହୁଳହୁଳି, କରତାଳି ଦିଅ। ଏ ଜୀବନ ଯୌବନ। ଆଜ୍ଞା, ସୁଟିଂ କରି କରି ପୁରା ମୋର ପିଲେଇ ପାନି ହେଇଯାଇଛେ, ଅତି ଖରାପ। ଏ ଜୀବନ ଯୌବନ ସବୁ ପର ତୁମର, କିଛି ଦେଇ ନ ବଳି କରିବି କି ଅଭିମାନ, କିଛି ଦେଇ ହେଲା ଆଜ୍ଞା, ମୁଇଁ ପୁରା ଫିଲ୍ମ ସୁଟିଂ ଲାଗି ଲାଗି 1.5 ମାସ ହେଇଗଲା। ଫିଲ୍ମ ସୁଟିଂ ହେଲା ବେଲେ ସେ ଆମର ହିରୋ ସବ୍ୟସାଚୀ ମିଶ୍ର ଠିଆ ହେଇଛନ୍, ସୁଟିଂ ଆରମ୍ଭ, ଫଟକିଲା ଫୋନ ପଲେଇ ଆଉଛେ ମୋର ପୁତୁରା ସୁଜିତର। କାର ଫୋନ ଆସିଲା? ଏ ଆମର ବ୍ରାହ୍ମଣୀ ଗାଁ ଆମର ବାବୁ ତେ ଫୋନ କରୁଛେ। ଆରେ, ସୁଟିଂ ହେଲା ବେଳକୁ ଫୋନଟା ଅଫ୍ କରିଦଉଛନ୍ତି ବୋଲଛେ, ଏଇଟା କିଏ? ସବ୍ୟସାଚୀ ମିଶ୍ର ହିରୋ। ତ ଆଜ୍ ମାସେ ହେଲା ଖାଲି ଫୋନ କରି କରି ମୋର ଫୋନ ବର୍ବାଦ ହେଇଗଲା। ଫେର୍ ଇଠାନୁ ଗଲେ ଫେର୍ ଫୋନଟେ ଘିନମି। ଆଉ ଧନ୍ୟବାଦ ଦେମି ସୁଜିତ ବାପାକେ ଯେ ମତେ ନୂଆ ଫୋନଟେ ଘିନିକରି ଦେବେ। ଜୋର ସେ ତାଲି ମାରୁ। ଫେର୍ ଇହାଦେ ମୁଇଁ ପହଞ୍ଚିମି, ବିନକାକେ ପହଞ୍ଚିମି, ବିନକାରେ ବି ଟାକିଛନ୍। ଏନ୍ତା କରିକରି ଆପଣ ଚରଣ ତଲେ ଏନ୍ତା ହସେଇକରି ଜିଇଥିବା ତଲେ ଏନ୍ତା ହସଉଥିମି। ମରିଗଲେ କିଏ ପଚରେ? ଆଏଲା ଗଲା ବାଇଗଣ ପଲା, ଛେଲ୍ ଖାଇଦେଲେ ଗଲା। ଆମ୍ ଗଛକେ ଚଢ଼ଲା ମୂଷା, ଫଲ୍ ଥିଲେ ସିନା ଖାଏ, ତାର ଅଧା ଦୂରରୁ ମୁର୍କି ହସା, ଡାକ ଦେଲେ ସିନା। ଧନ୍ୟ। मांगी थी दुआ आशियाने की, चल पड़ी आंधी जमाने की, मेरा गम कोई ना समझ सका, क्योंकि मेरा आदत थी लोगों को हंसाने की। ଧନ୍ୟ, ଧନ୍ୟ ହେଲା ତମ ହାସ୍ୟ ଅଭିନୟ ଦେଖି ରାଜା କଂସାସୁର। ରାମକୁମାର ବାବୁ, ଅତିଥି ଅଭ୍ୟର୍ଥନା ରଖି ସୁଦୂର ବରଗଡ଼ରୁ ବିନ୍ଦୁ ବାବୁ ଆସିଛନ୍ତି ଆମର ଏଇ ବ୍ରାହ୍ମଣୀ ଗାଁ ରଙ୍ଗମଞ୍ଚ ଉପରକୁ। ସେମାନଙ୍କୁ ମହାରାଜ, ବିନ୍ଦୁ ଆଜି ଆସିକରି ଆପଣଙ୍କର ଦରବାରରେ ଯେନ୍ ଆପଣଙ୍କର ପ୍ରଜାମଣ୍ଡଳୀକୁ ହସେଇଛନ୍, ସେଥିର୍ଲାଗି ଆମର ବ୍ରାହ୍ମଣୀ ଗାଁ ବିନ୍ଦୁ ଭାଇ ପାଖେ ଚିରକୃତଜ୍ଞ। ସମ୍ମାନିତ କରି ତେଣୁ ରାଜ ଅତିଥିଙ୍କୁ ନେଇଯାଅ ରାଜଶାଳା ଗୃହେ। ମହାରାଜ, ମୁଁ ନିଜ ହସ୍ତରେ ବିନ୍ଦୁ ବାବୁଙ୍କୁ ସମ୍ମାନିତ କରିବାକୁ ଚାହେଁ। ମହାରାଜ, ବିନ୍ଦୁଙ୍କୁ ସମ୍ମାନିତ କରିବା ପାଇଁ ଆମ କମିଟିର ସେକ୍ରେଟାରୀ ଅନନ୍ତ ସାହୁ ଏବଂ ମେମ୍ବର ଲିଙ୍ଗରାଜ ବାଗକୁ ମୁଁ ଅନୁରୋଧ କରିବି, ସେମାନେ ମଞ୍ଚକୁ ଆସିବେ ଏବଂ ବିନ୍ଦୁ ଏବଂ ତାଙ୍କ ସାଥୀ କଳାକାରଙ୍କୁ ସମ୍ମାନିତ କରିବେ। ଉପଢୌକନ ମାନପତ୍ର ଦେଇ ବିନ୍ଦୁ ବାବୁଙ୍କୁ ଚିରକୃତଜ୍ଞ ଅର୍ପଣ କରନ୍ତୁ। ଧନ୍ୟବାଦ ବିନ୍ଦୁ ଭାଇ, ତମର ସହଯୋଗ ଏଇ ବ୍ରାହ୍ମଣୀ ମା ବୁଢ଼ାପାଟ ଲୋକ ମହୋତ୍ସବରେ ସବୁଦିନ ରହୁ। ଆର ତମର ସହଯୋଗ, ତମର ଆଶୀର୍ବାଦ, ଇ ଆମର ମଞ୍ଚ କେନ୍ତା କରି ଆଗକେ ଆଗକେ ବଢ଼ବା। ଆମେ ଯେତେବେଲେ ବି ଆପଣଙ୍କୁ ନିମନ୍ତ୍ରଣ କରମୁ, ଆମର ନିମନ୍ତ୍ରଣ ରଖିକରି ପ୍ରତ୍ୟେକ ବର୍ଷ ଏଇ ଦରବାରକେ ଆଇବେ ବୋଲି ଆମେ ଆଶା ରଖିଛୁ। ଭାଇମାନେ, ଗୋଟେ ତାଲି। ବ୍ରାହ୍ମଣୀ ଗୋଟେ ଛୋଟ ଗାଁ, ଇ ଅଞ୍ଚଳର ସହଯୋଗ, ସମସ୍ତଙ୍କର ସହଯୋଗ, ସବୁ କଳାକାରଙ୍କର ସହଯୋଗକେ ନେଇକରି ଆମେ ଇ ମଞ୍ଚ ଆରମ୍ଭ କରିଛୁ। ଆଜ୍ଞା, ମୁଇଁ ଶପଥ କରୁଛେଁ, ଶପଥ କରୁଛେଁ, ଇ ଗାଁରେ ଯେନ୍ ଯାତ୍ରା ହଉଛେ, ମୁଇଁ ଆସିଲି ବୋଲେ ଜାନିଥ, ଇ ଗାଁରେ ଏଡ଼େ ବଡ଼ ଯାତ୍ରା ହେବା, ଯେନ୍ତା ଆମର ପଶ୍ଚିମ ଓଡ଼ିଶାରେ ଯେନ୍ତା ନାଁ ରହି, ଓଡ଼ିଶାରେ ନାଁ ରହବା, ମୁଇଁ ନିଶ୍ଚୟ। କରତାଳି ଦେଇ ଆନନ୍ଦିତ କର ବିଷ୍ଣୁ ବାବୁଙ୍କୁ। ଧନ୍ୟବାଦ। ରାମ ବାବୁ।